ଜୁହାର, ଜୟ ବାରପାହାଡ଼। ମୁଇଁ ମିତା, ପଣ୍ଡା ସିଷ୍ଟର ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ବନାମା କର୍ଲା ଭରବା, କର୍ଲାରେ ପୁର୍ ଦେଇକରି ବନାମା। ଦେଖୁନ୍, ଛୋଟ ଛୋଟ କର୍ଲା ବଢ଼ିଆ ହେସି। ଆଉ ଯେ ଦେଖୁନ୍, ତାର୍ ଲାଗି କାଣା କାଣା ସାମଗ୍ରୀ ଦରକାର ଯେ, ଧନିଆ, ଜିରା, ସୁରସୋ ଟିକେ ଦେମା, ମିର୍ଚା ଗୁଣ୍ଡ, ବାଦାମ ଟିକେ ଦେମା। ଆର୍ ମସଲାର ଲାଗି ଆମେ ଉଇଲ୍ ମୁଇଁ ଯୁଡ଼େ ଛୋଟ ଛୋଟ କାଟି ଦେଇଛେଁ, ଲେସୁନ୍ ନେଇଯାଇଛେଁ ଗୁଟେ ମୁଡ଼ା, ଆଉ ଯେ ଅଦା ନେଇଯାଇଛେଁ ଟିକେ ଫାଲେ, ତାମାନେ ଇଞ୍ଚେ ବାଗି। ଆଉ ଯେ ଇଟାକେ ଆମେ ଗ୍ରାଇଣ୍ଡର କରିଦେମା। ଆର୍ ଉଇଲ୍ ଭାଜିବାର ଲାଗି ରଖିଦେଇଛେଁ, ଇଟା ଦୁଇଟା ଉଇଲ୍ କାଟିଛେଁ। ପହେଲା ମସଲାକେ ଭାଜି ଦେମା, ତାପରେ ଯେ ଇଟା କର୍ମା। ଦେଖୁନ୍, ଇ ମସଲାଟା ହଉଛେ ଇଟା ଆଚାର ମସଲା, ଯେନ୍ଟା କି ଆମେ ଏଇଥିରେ ପାନମୁହୁରି, ମେଥି, ଆଉ ଯେ ପାନମୁହୁରି, ମେଥି, ଆଉ ଯେ ଜିରା କରି ଭଜା ହେଇଥିଲା, ଆର୍ ଇଟା ଗୁଣ୍ଡ କରି କରି ମୁଇଁ ଗୁଣ୍ଡ କରିଦେଇଛେଁ। ହେଥିରେ ଜିରା କମ୍ ଲାଗିଥିଲା, ହେଥିଲାଗି ମୁଇଁ ଜିରା ଆଉ ଟିକେ ନେଇଛେଁ। ଆର୍ ଧନିଆ କରି ଭାଜି କରିଦେମା, ଆଉ ସୁରସୋ କରି। ତାପରେ ମସଲା ଭାଜମା ଯାଉଁ। ଧନିଆ ଦେଇଦେଲିନ, ଜିରା ଦେଇଦେମା, ସୁରସୋ ବି ଦେଇଦେମା ଟିକେ, ସୁରସୋକେ ବି ଟିକେ ଭାଜିଦେମା। ଆଉ ଯେ ବାଦାମ ବି ପକେଇଦେମା ଏଥିରେ, ଯେନ୍ଟା କି ମୁଗଫୁଲି ଆମର, ହେଟା ଟିକେ ଭାଜିଦେମା। ଆପଣମାନେ କର୍ଲାଥି ସୁରସୋ ଟିକେ ଦେବେ, ବଢ଼ିଆ ହେସି, ଭଲ୍। ତାର୍ ମାନେ ଦେଲେ, ସୁରସୋ ଦେଲେ, ତାର ଯେତେ ମସଲା ଦେଲେ ବି ସୁରସୋ ଟିକେ ଦେବେ, ଯେହେତୁ ଆମର ପିତାଟା କର୍ଲା। ଆଉ ଛୋଟ କର୍ଲା ପିତା ଏକା ନାଇଁ କରେ। ଦେଖୁନ୍, ଆମରଟା ଭାଜି ହେଇଗଲାନ, ଏଟାକେ ଥଣ୍ଡା କରିଦେମା। କାଟି କରି ପେଟ୍‌କେ ଚିରି ଦେମା ଏଥିର। ଦେଖୁନ୍, ଏଟାକେ ଏନ୍ତା ଏନ୍ତା କରି କୁରି ଦେମା, ସବୁକେ ଚାଛି ଦେମା। ତାର ଇଟା ନାଇଁ ଫିକୁ। ଦେଖୁନ୍, ଆମେ ସବୁ କର୍ଲାକେ ତାର ଉପରର ଚୁପାକେ ଛଡ଼େଇ ଦେଇଛେଁ ମୁଇଁ। ତାପରେ ଇଟା ତାର ପେଟ୍ ଚିରମା, ଚକୁରେ ଟିକେ ଚିରି ଦେମା। ଆଉ ଯେ ଚାମୁଚରେ ତାର ମଞ୍ଜି ବୀଜା ଯେ କେତେ କାଢ଼ିଦେମା ସବୁ ମଞ୍ଜିକେ। ଏନ୍ତା କରି ସବୁକେ କାଢ଼ିଦେମା ଦେଖୁନ୍। ସେ କଷି ବାଗିନ୍ଟା ମାନେ ଟିକେ ରହିଯାଏସି, ତାହାକେ କଲେ କଲେ କରି ସଫା କରିଦେମା ପୁରା ଧୀରେ ଧୀରେ କରି। ଦେଖୁନ୍, ଆମର୍ କର୍ଲାର ସବୁ ବାହାର କରିଦେଇଛେଁ ମଞ୍ଜିକେ। ଏନ୍ତା କରି ଏଥିରେ ଆମେ ଇହାଦେ ନୁନ୍ ଟିକେ ଦେମା। ଆଉ ଯେ ଇଟା କର୍ଲାର ମଞ୍ଜି ଆଉ ଯେ ତାର ଚୁପା କରି ଇଟା ଭାଜି କରି ଦେମା, ଏଥିରେ ପୁର ଦେମା। ଇଟା ଏଥିରେ ନୁନ୍ ଟିକେ ଦେଇକରି ତାହାକେ ପୁରା ଷ୍ଟିମ୍ କରିଦେମା, ତାର ମାନେ ବାଫରେ ସିଝେଇ ଦେମା। ଉପର ଆଡ଼େ ନୁନ୍ ଟିକେ ଲାଗ୍ବା, ତାର ମାନେ ସିଠା ନାଇଁ ଲାଗେ। ଦେଖୁନ୍, ମୁଇଁ ପାଏନ୍ ଇଟା ଗରମ କରିଦେଇଛେଁ। ଏଥିରେ ଚାଲନି ଦେଇଦେମା, ଆଉ ଯେ ଆମେ ଏଟାକେ ଷ୍ଟିମ୍ କରିଦେମା ଦେଇକରି। ଢାପି ଦେମା ଢାକନି, ଏଟା ଷ୍ଟିମ୍ ହଉଥ। ତାପରେ ମସଲା ଇଟା କରିଦେମା, ମସଲାକେ ଗୁଣ୍ଡ କରିଦେମା। ଆମର ଯେତେ ମସଲା ଲାଗ୍ବା ସେତେ ଦେମା, ବେଶୀ ରଖିଥିଲେ ବି ଷ୍ଟୋର କରି କରି ହେସି, କାମ ଦେସି, ଫେର୍ ଅଲଗାଥି ଦେଇ ପାରମା। ଏଟାକେ ଗୁଣ୍ଡ କରିଦେମା। ଦେଖୁନ୍, ଏଟା ଗ୍ରାଇଣ୍ଡର କରିଦେଲିନ, ଧନିଆ, ଜିରା ଆଉ ଯେ ସୁରସୋ ଆଉ ବାଦାମ କରି। ଦେଖୁନ୍, ବଢ଼ିଆ ହେଇଛେ ପୁରା, ବାଦାମ ଦରଦଡ଼ିଆ ହେଇଛେ, ଏତିକିରି ରହେବା। ଆମେ ଇଟା ଆର ଅଲଗାଥି ବି ବ୍ୟବହାର କରି ପାରମା, ବେଶୀ କରିଦେଲେ। ଇଟା ଯେତେ ଲାଗ୍ବା ସେତେ ଦେମା। ଯେହେତୁ ଆମେ ଇଟା ବି ପୁର ଦେମା କିନି, ବେଲେ ଆଲୁ ବେଶୀ ନି ଦଉଁ, କମ୍ ଦେମା। ଯେହେତୁ ଛୋଟ ଛୋଟ କର୍ଲା ହେଇଛେ, ବଡ଼ କର୍ଲା ହେଲେ ବେଶୀ ପୁର ଦରକାର ପଡ଼ସି। ଇଟାକେ ଭାଜି ଦେମା ଇହାଦେ। କଢ଼େଇ ବସେଇ ଦେଇଛେଁ, ଗରମ ହେଇଗଲାନ, ତେଲ୍ ଦେମା। ଆମେ 4 ଚାମୁଚ ତେଲ୍ ଦେଇଛୁଁ। ଉଇଲ୍‌କେ ଭାଜି ଦେମା। ଏଟା ମୁଇଁ ଛୋଟ ଛୋଟଟା ଉଇଲ୍ ଦୁଇଟା ଦେଇ ଦେଇଛେଁ। ଆପଣମାନେ ଏନ୍ତା କରି ସାଧା କରି କର୍ଲା ଭରବା ବନାବେ। ସାଧା ବି ଆପଣମାନେ ଆଲୁ ଥି ପୁର୍ ଟିକେ ଦେଇକରି ବି କରିପାରବେ। ହେନ୍ତା କର୍ଲାଟା ନି ଦେଇକରି, ବାକି କର୍ଲାର ଏକା ଦେଲେ ଭଲ୍ ହେସି, ପିତା ପିତା ଟିକେ ଟିକେ ଲାଗ୍ବା। ଆଉ ଇ ଛୋଟ୍ କର୍ଲା ବେଶୀ ପିତା ନି କରେ, କମ୍ ପିତା କରସି। ଆଉ ଟିକେ ବଡ଼୍ କର୍ଲାରେ କଲେ ଆଉ ଟିକେ ବଡ଼୍ ବଡ଼୍ ସାଇଜ୍ ଭଲ୍ ହେସି, ସେଟା ବି ବଢ଼ିଆ ହେସି। ସେଟା ଟିକେ କର ପିତା ଅଂଶ ରହେସି ବଡ଼୍ଟା, ଏଥିରେ ଟିକେ କମ୍ ପିତା ରହେସି ଛୋଟ୍ଟା। ମୁଇଁ ହେଥିରେ ଇଟା ଛୋଟ୍ କର୍ଲାରେ କରିଛେଁ। ଲଗେଇଦେମା ଏଥିରେ କର୍ଲାକେ, କର୍ଲା ମଞ୍ଜି ଆଉ ଯେ ତାର୍ ଚୁପା କର୍ଲାଟାକେ, ଆଉ ଏଟା ଭାଜିଦେମା ପୁରା ମସମସା କରି। ଆମର୍ କର୍ଲା ସିଝି ଗଲାନ ଷ୍ଟିମ୍ରେ, ପାଏନ୍ ବେଶୀ ନାଇଁନ। ଏଟା ଥଣ୍ଡା ହେବାର୍ ଲାଗି ରଖିଦେମା। ଆମରଟା ଦେଖୁନ୍ କର୍ଲା ଭାଜି ହେଇଗଲାନ। ଆମେ ଏଥିରେ ଅଦା, ଲେସୁନ୍ ଆର୍ ହୁଇଲ୍ କରି ବାଟଲାଟା ପକେଇଦେମା, 1 ଚାମୁଚ ପକାମା। ଆଉ ଯେ ମିର୍ଚା ଗୁଣ୍ଡ ଦେଇଦେମା ଚାମୁଚେ, ଟିକେ ରାଗ୍ ରାଗ୍ କରବା, ରାଗଟା ତିଖା ଲାଲ୍ ଦେଇଛେ। ଟିକେ ସିମ୍ କରିଦେମା। ହଲ୍ଦି ଗୁଣ୍ଡ ଅଧା ଚାମୁଚ ଦେଇଦେମା। ଆଉ ଟିକେ ମିଶାମା। ଦେଖୁନ୍, ଇଟା ପାନ୍ ମୁହୁରି, ମେଥି ଆଉ ଜିରା, ଆଉ ଯେ ସୁରଷ ତ ନି ଦିଆ ହେଇଥି, କଲା ଜିରା ବି ଦିଆ ହେଇଥିଲା, ହେଥିଲାଗି ମୁଇଁ ଗୁଟାଟା କଲା ଜିରା ନି ଦେଇ, ଇଟା ଦେଇଦେମା, ବଡ଼ ଚାମୁଚରେ ଚାମୁଚେ ଦେଇଦେମା। ଆଉ ଯେ ଆମେ ଯେନ୍ ମସଲା ଇହାଦେ ପିସିଥିଲା, ଇଟା ଦେଇଦେମା, ଅଧା ଦେଇଦେମା। ବେଶୀ ମେଥିରଟା ଦେଲେ ପିତା କରସି, ହେଥିର ଲାଗି ସେଟା ମୁଇଁ କମ୍ ଦେଇଛେଁ। ଏଟା ପୁରା ଅଧା ଦେଇଦେମା, ଅଧା। ଆଉ ଯେ ଏଟାକେ ମିଶାମା ସବୁକେ। ଏଟା ଶୁଖା ରହେବା ମସଲା। ଏଥିରେ ଯେତେ ନୁନ୍ ଲାଗ୍ବା, ଯେହେତୁ ଆମେ କର୍ଲାରେ ନୁନ୍ ଦେଇକରି ଷ୍ଟିମ୍ କରିଥିଲା, ହେଥିର ଲାଗି ଏଥିରେ ଟିକେ ନୁନ୍ ସେ ଅନୁସାରେ ଦେମା ଯେତେ ଲାଗ୍ବା। ଚାମଚେ ଦେମା ନୁନ୍। ଦେଖୁନ୍, ଆମର୍ ମସଲା ପୁରା ରେଡି ହେଇଗଲାନ। ଆମେ ଏଥିରେ ଯେହେତୁ ଆମର୍ ମସଲା ବେଶୀ ହେଲା, ଆମର୍ କର୍ଲା କମ୍ ଅଛେ, ଆମେ ସେଥିଲାଗି ଆଲୁ ମୁଇଁ ଫାଲେ ନ ଦେଇଛେଁ ପୁରା। ଆପଣମାନେ ଚାହେବେ ବୋଇଲେ ଦେବେ, ନାଇଁ ହେଲେ ନାଇଁ ଦେବେ। ମୁଇଁ ହେଥିରେ ଟିକେ ନ ଫାଲେ ନ ଦେଇଛେଁ। ଆଉ ଯେ ଏଥିରେ ତାପରେ ବନ୍ଦ କରିଦେମା ଗ୍ୟାସ୍କେ। ଦେଖୁନ୍, ଚିନି ମୁଇଁ ଅଧା ଚାମୁଚ ଦଉଛେଁ, କମ୍ ତାମେ ଟେଷ୍ଟ ବଢ଼ାବାର୍ ଲାଗି। ଆଉ ଯେ ଲେମ୍ବୁ ଫାଲେ ଚିପି ଦେମା। ଆମେ ଯେହେତୁ ସୁଇଚ୍ ବନ୍ଦ କଲାନ ଗ୍ୟାସ୍ରଟା, ତାରପରେ ଲେମ୍ବୁ ଦେମା। ଆପଣମାନେ ଚାହେଁ ବୋଇଲେ ଆମଚୁର ପାଉଡର ବି ଦେଇ ପାରବେ। ଖଟା ଖଟା, ମିଠା ମିଠା, ରାଗ ରାଗ କରବା, ଚଟପଟା ଲାଗ୍ବା ଆମର୍ କର୍ଲାଟା। ଫାଲେ ଦେଇଦେମା ଲେମ୍ବୁ, ଆଉ ଯେ ମିଶେଇ ଦେମା, ମଞ୍ଜିକେ କାଢ଼ିଦେମା, ଟିକେ ଟିକେ ପଡ଼ି ଯାଇଛେ। ଏଟାକେ ମିଶେଇ ଦେମା। ଆମେ ତେଲକେ ଗରମ କରିଦେମା ଆଗୋ। ଦେଖୁନ୍, ଏଥିରେ ଭରିଦେମା କର୍ଲାରେ ପୁରଟା, କେନ୍ତା ଶୁଖା ହେଇଛେ ପୁରା। ଏନ୍ତା ଶୁଖା ହେଲେ ଏକା ଭଲ୍ ହେସି। ଆଲୁ ଟିକେ ଦେଲେ ଯେ ପୁରା ଲଟକି ଯାଏସି ସେଥିରେ ପୁରରେ। ଦେଖୁନ୍, ଏଇ ଛୋଟ ଛୋଟଟା ବେଶୀ ପିତା ନି କରେ, ଥଣ୍ଡା ହେଲାନ। ବଡ଼ଟା ଟିକେ ଭଲ୍ କରି ଧରି ହେଇସି, ଛୋଟଟା ଟିକେ ଭରଲା ବେଲକେ ଅସୁବିଧା ହେସି। ହେଲେ ଛୋଟ କର୍ଲା ବହୁତ ବଢ଼ିଆ, ବଡ଼ କର୍ଲା ନୁ ବି ସେଟା ବେଶୀ ପିତା କରସି, ଆର୍ ଇ ଛୋଟ କର୍ଲା ପିତା ନି କରେ ବେଶୀ। ଦେଖୁନ୍, ତେଲ୍ ଗରମ ହେଇଗଲାନ, କର୍ଲାକେ ଲଗେଇଦେମା। ଦେଖୁନ୍, ଆମର୍ କର୍ଲା ଏଥିରେ ଭାଜି ଦେମା। ଆମେ କମ୍ ତେଲ୍ ଦେଇଛୁଁ, ବେଶୀ ନି ଦେଇ। ଏଥିରେ ଭାଜି ହେଇଯିବା ପୁରା ଲାଲ୍ ଲାଲ୍ କରି। ସିମ୍ କରିଦେଇଛେଁ, ଟିକେ ଭାଜି ହେବା। ବେଶୀ ସିମ୍ ନି କରବେ, ମଧ୍ୟମ ଆଞ୍ଚ କରବେ, ବଢ଼ିଆ ହେସି। ଦେଖୁନ୍, ଆମର୍ କର୍ଲା ହେଇଗଲାନ, ଭରବା କର୍ଲା। କାଢ଼ିଦେମା, ବନ୍ଦ କରିଦେମା ଗ୍ୟାସ୍। ଦେଖୁନ୍, ଆମର୍ ଭରବା କର୍ଲା ରେଡି ହେଇଗଲାନ। ଆପଣମାନଙ୍କୁ ଯଦି ଇ ଭିଡିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ, ଆଉ ଯେ କମେଣ୍ଟ କରି କରି କହେବେ କେନ୍ତା ଲାଗଲା ଯେ ଭିଡିଓ ଆମକୁ କମେଣ୍ଟ କରବେ, କହେବେ। ଆର୍ ଫେର୍ ନୂଆ ଭିଡିଓରେ ଦେଖା ହେବା ନୂଆ ରେସିପି ସାଙ୍ଗେ। ନମସ୍କାର।